ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର। ଉର୍ମି ସମ୍ବଲପୁରୀ ବ୍ଲଗ୍‌କେ ଆପଣମାନକୁ ବହୁତ ବହୁତ ସ୍ୱାଗତ। ଆଉ ଡେଲି ମୁଇଁ ଭିଡ଼ିଓ ଅପଲୋଡ଼ କରି ନା ପାରବାର୍, ସେଥିର୍ଲାଗି ବହୁତ ବହୁତ ସରି। ଆଉ ଆଜ୍ ଭାବଲି ମୁଇଁ ଗୁଟେ ଛୋଟେ ଭିଡ଼ିଓ ଅପଲୋଡ଼ କରି ନ ଦେସି। ମୁଇଁ କ୍ୱାରେଣ୍ଟାଇନ୍ ଥି କାଁ କାଁ କରୁଥିଲି ଯେ ସେଟା ସବୁ ବତାମି ମୁଇଁ ତୁମକୁ। ଆଉ ମତେ ବହୁତ ସାରା କମେଣ୍ଟ ଆସୁଛେ କି ଦିଦି, ତମେ କ୍ୱାରେଣ୍ଟାଇନ୍ ଥି ଥିଲା ବେଲେ ଯେତେବେଲେ ପଜିଟିଭ୍ ବାହାରିଥିଲ, କାଁ କାଁ ଔଷଧ ନଉଥିଲ? ବେଲେ ଦେଖ, ମୁଇଁ ତ ସବୁ ସେ ଗୋଲି ମାନେ ଖାଇ ସାରିଲିନ। ବେଲେ ମୋର୍ନେ ଯେନ୍ ତାର୍ ଲିଷ୍ଟ ଅଛେ, ଯେ ଯେନ୍ ଗୋଲି ଖାଉଥିଲି, ଯେନ୍ତା ଯେନ୍ତା ରୁଟିନ୍ ଦେଇଥିଲେ, ମତେ ପୁରା ଟାଇମ୍ ଟେବଲ୍ ଲେଖିକରି ଦେଇଥିଲେ, କେତେବେଲେ ଖାଇବାରେ କେନ୍ ଗୋଲିକି, ପୁରା ସେ ଗୋଲି ଥିରେ ସେ କାଗଜଟା ଅଛେ ମୋର୍ନେ। ବେଲେ ମୁଇଁ ସେଟା ତୁମକୁ ବତାମି। ବହୁତ ସାରା କମେଣ୍ଟ ଆଉଛେ ମତେ, ବେଲେ ମୋର୍ ତ ମନେ ନାଇଁ ଥାଇ ବାକି, ବେଲେ ସେ କାଗଜଟା ମୁଇଁ ରଖିଥିଲି। ବେଲେ ଭାବଲି କି ମୁଇଁ ଆଏଜ୍ ଭିଡ଼ିଓ ଦେମି, କାଏଲ୍ ଭିଡ଼ିଓ ଦେମି ଭାବୁଛେ, ଆଉ କାମ କରବାର୍ ଲାଗି କିନି ଦେଇ ନାଇଁ ପାରୁଥି। ବେଲେ ବହୁତ ସାରା ଲୋକ ଜାନବାର୍ ଜରୁରୀ ଆଏ କି କ୍ୟାଁ କ୍ୟାଁ ଔଷଧ ନେଇଥିଲୁ, ଆଉ ଆମକୁ କିଛି ବି ନାଇଁ ଲାଗୁଥି, ଆଉ ଏଛେନ୍ ବି ଏନ୍ତା କିଛି ନାଇଁ ଲାଗ୍ବାର୍, ଆଉ ୱିକନେସ୍ ତ ମତେ ଆଗରୁ ଥିଲା କହ। ବେଲେ ମୁଇଁ ଭାବଲି କି ବତେଇ ନେସି, ଆଉ ଯେନ୍ ଯେନ୍ ମାନଙ୍କୁ ପଜିଟିଭ୍ ହେଇଛନ୍, ସେମାନେ ବି ସେ ଔଷଧ ମାନେ ଖାଇବେ, ଆଉ ତାକୁ ବି ଭଲ୍ ଲାଗ୍ବା। ଆମେ ଯେନ୍ତା ଅଛୁଁ, ବଢ଼ିଆ ହେଇକିରି ଥିବେ। ବହୁତ ସାରା ଲୋକର୍ ଜୀବନ ପଲେଇ ଯାଉଛେ। ବେଲେ ଦେଖ ତ, ମନୁଷ୍ ଜୀବନଟା ଆଉ ଥରେ ନାଇଁ ମିଲେ। ବହୁତ ଦୁଃଖର କଥା ହେ କି ପରିବାର ତ ବିଛୁଡ଼ି ଯିବାଟା ଜନେ। ବେଲେ ସଭେ ଭଲ୍ ହେଇକରି ଥଉନ୍, ସାରା ସୃଷ୍ଟି ସୁଖୀ ଥାଉ, ଭଗବାନ ଦୟା କରୁନ୍ ଯେ କିଏ କିଛି ନାଇଁ ହଉନ୍। ଆଉ ଦେଖ, ପରିବାର ତ ଜନେ ତାର୍ ମାନେ କମି ଯିବାଟା ବହୁତ ଦୁଃଖର କଥା ହେ। କେତେ ସୁନ୍ଦର ଭରା ପୁରା ପରିବାର ଥିବ, ଜନେ ଖରାପ ହେଇଯିବା ବେଲେ କେତେ ଦୁଃଖର କଥା ହେ। ମା, ବାପ୍, ଛୁଆ କେହି ବି ଜନେ କମି ଯିବାଟା କମ୍ ଦୁଃଖର କଥା ହେ କେଁ? ବେଲେ ସଭେ ଭଲ୍ ହେଇକରି ଥଉନ୍, ସାରା ସଂସାର ସୁଖୀ ଥାଉ, କୋରୋନା ଆମର୍ ନୁ ଜଲ୍ଦି ହିଁ ପଲେଇ ଯାଉ। ତ ଚାଲ, ମୁଇଁ କ୍ୟାଁ କ୍ୟାଁ ଔଷଧ ଖାଉଥିଲି ତୁମକୁ ବତେଇ ଦଉଛେଁ। କାଁ କରୁଛୁ ତୁଇ? ପାନି ପିଉଛୁ, ବିସ୍କୁଟ ଖାଉଥିଲୁ? ମାହିକେ ଆମର୍ ସବୁବେଲେ ଭୋକ୍ ଲାଗୁଥିସି। ଆଉ ମତେ କେତେ ଲୋକ୍ ପଚରୁଥିଲେ, ମାହିର୍ ବାଲ୍ କାହିଁ ପକେଇଛ? ବେଲେ ଗରମ ଲାଗି ପକେଇ ଦେଇଛେଁ ମାହିର୍ ବାଲ୍। ଆଉ ଦେଖ, ମାହିର୍ ଆଖି ଥି କିନି ଗୁଟେ ସେ ଢବଗିରି କହେସନ୍, ଗୁଟେ ବାହାରି ଯାଇଛେ। ବେଲେ ସେଟା କିନି ପାଚିକିରି ଫାଟି ଯାଇଛେ, ବେଲେ ମାହି କାନ୍ଦୁଥିଲା। ଚେଉଛେ ବେଟା? ଚେଉଛେ? ମାହି ଏଇଟା କାଞ୍ଚି କୁଡ଼ା ଖେଲୁଛେ, ମଇଦାନ ସାରା ଆମର୍ ମାହି ଖେଲୁଥିସି। ଓ ମା। ହଁ, ମୁଇଁ ଟିକେ ଭିଡ଼ିଓ ବନେଇ ଦେସି, ତାପରେ ଦେମି, ହଁ। ହ୍ୟାଲୋ ଗାଇସ୍ କହିଦେ, ଆମର୍ ଭିଡ଼ିଓକେ ଲାଇକ୍ କରବ, ସେୟାର କରବ କହିଦେ। ଓ ସମ୍ବଲପୁରୀ ବାଲା। ମୁଇଁ ଟାକରି ହେଇଯାଇଛେଁ କହିଦେ। ମୁଇଁ ଗଞ୍ଜି ହେଇଗଲି ନା। ମୁଇଁ କେନ୍ତା ଦିଖୁଛେଁ କହିଦେ। ସବୁ ମୋର୍ ବାଲ୍ କୌଆ ନେଇଗଲା। କୌଆ ନେଇଗଲା କି ବୁନାରୀ ନେଇଗଲା? କାଟି ନେଲେ। ଗରମ ନା ଲାଗେ ଆମର୍ ମାହିକେ ବେଶୀ। ତ ଚାଲ ଆମେ ଦେଖୁଁ, ମୁଇଁ କ୍ୱାରେଣ୍ଟାଇନ୍ ଥି ଥିଲି ବେଲେ କାଁ କାଁ ବ୍ଲଗ୍ ଦେଖୁଥିଲି ବି ଦେଖାମି ତୁମକୁ। ଚାଲ, ଟିକେ ସ୍କ୍ରିନସଟ୍ ନେଇଛେଁ, ଦେଖାମି। ବହୁତ ବଢ଼ିଆ ଲାଗୁଥିଲା ବ୍ଲଗ୍ ମାନେ ଦେଖିକିରି, ବହୁତ ସାରା ବ୍ଲଗ୍ ଦେଖୁଥିଲି, ଧୀରେ ଧୀରେ କିରି ବତାମି ମୁଇଁ। ଆଉ କିନି ଏନ୍ତା କରି ଟାଇମ୍ ପାସ୍ କରୁଥିଲି। 14 ଦିନ ପୁରା ମୁଇଁ ରୁମ୍ ଭିତରେ ଥିଲି। 14 ଦିନ ବାଦ ମୁଇଁ ରୁମ୍ ତ ବାହାରୁଥିଲି। ବେଲେ 14 ଦିନ ଟିକେ ରୁମ୍ ଭିତରେ ବସିଥା ସବୁବେଲେ କହିଲେ, ଦେଖ, ମୋର୍ ମୋବାଇଲ୍ କିଏ ଚିଉନାଥି, ମୋର୍ ମୋବାଇଲ୍ ଏନ୍ତା ଥି। ଆମର୍ ନିନି ମାନେ ବି ଦେଖସନ୍, ମାହି ସବୁବେଲେ ଦେଖସି, ତାର୍ ବାପା ଦେଖସନ୍। ବେଲେ ସେ ନେଟ୍ଟା ସରସି ବେଲେ ନେଟ୍ ପୁରା ବାଞ୍ଚିଥାଏ ବେଲେ ମୁଇଁ ଦିନ ଭର ଖାଲି ମୋବାଇଲ୍ ଥି ଟାଇମ୍ ପାସ୍ କରୁଥାଏଁ। ଆଉ କିଛି ତ କାମ ଦେଇନି ସବୁ। ଆଉ ମୋର୍ ମୋବାଇଲ୍ ବାପା ଦେଖସନ୍। ହଁ, ଆମର୍ ନିନି ଗେମ୍ ଖେଲସି ନା ବେଟା? ଆମର୍ ନିନି 39,000, 50,000, 60,000 ସ୍କୋର୍ ବନେଇ ପକାସି ମାହି ଆମର୍। ଦେଖାମି କେନ୍ତା ଗେମ୍ ଖେଲସି ଯେ, ପୁରା କେତେ ସ୍ପିଡ୍। ତାର୍ ବାପା ସାଙ୍ଗେ ହାର ଜିତ୍ ଖେଲସନ୍ ସବୁବେଲେ। କେନ୍ତା ଗେମ୍ ଖେଲସି ବତେଇ ଦେ ବେଟା। ମାହି ଆମର୍ ଗେମ୍ ଖେଲବାର୍ ଥି ପୁରା ଏକ୍ସପର୍ଟ ହେ। ହାରେନି କେତେବେଲେ। ବହୁତ ସାରା ଗେମ୍ ତାର୍ ମୋବାଇଲ୍ ଏଇଟା, ଆଉ ଗେମ୍ ଡାଉନଲୋଡ୍ କରାହେଇଛେ, ସେଥି ସେ ଟାଇମ୍ ପାସ୍ କରସି। ଆଉ ଏଛେନ୍ ତ ପଢ଼ା ଲିଖା ବେଶୀ ନାଇଁ। ସବୁବେଲେ ମାହି ଖାଲି ଖେଲ ଆଉ ମୋବାଇଲ୍ ଥି ଚାଲିଛେ ତାର୍। ଗେମ୍ ଡାଉନଲୋଡ୍ କରାହେଇଛେ, ଖାଲି ଗେମ୍ ଖେଲୁଛେ। ଆମର୍ ମାହି ପଢ଼ କହିଲେ ବି ସବୁ ଭୁଲିଗଲାନ, ବହୁତ ସାରା ପାଠ ଜାନୁଥିଲା ମାହି ଆମର୍। କେତେ ପାଠ ମୋର୍ ଶାଶ୍ ସବୁ ଜାନି ପକେଇଥିଲନ, KG 1, KG 2 ଥି ନାଇଁ ପଢ଼ି ହେଲେ ଫେର୍ ସବୁ ଜାନୁଛନ୍, ମୋର୍ ଶାଶ୍ ହେତ୍କି ପଢ଼ିଥିଲା ଆମର୍ ମାହି। ହଁ, ଏନ୍ତା ଗେମ୍ ଖେଲସି ଆମର୍ ମାହି। କେତେ କୁଇନ୍ ପାଇସି ନି ବେଟା? 60,000, 70,000 ସ୍କୋର୍ ବନେଇ ପକଉଛେ ଆମର୍ ମାହି। ଆଉ ବାପା ତ ଟିକେ ବାପା ହାରି ଯାଏସନ୍, ନାଇଁ ନି ବେଟା? ମନ୍ତ୍ର ଟିକେ ବି ନା ମାରେ, ମୋର୍ ଥି। ମନ୍ତର ମାରିକେ ତାର୍ ମାହି ଆମର୍ ଜିତି ଯାଏସି ଆଉ ତାର୍ ବାପା ହାରି ଯାଏସନ୍। ଏନି ବେଟା? କେନ୍ତା ବାପାକେ ହରେଇ ଦେସି କହିଦେ। ମୁଇଁ ତ ବାପାକେ ପୁରା ହରେଇ। ହଁ, ତାର୍ ବାପା ସାଙ୍ଗେ ସବୁବେଲେ କମ୍ପିଟିସନ୍ କରୁଛନ୍। ହରାସନ୍, ସେମାନେ ଚାବି ପାଇସନ୍। ଦେଖ, ମୁଇଁ ଚାବି ପାଇଲି। ବାପା। ତୁଇ କେବେ ଚାବି ପାଇଲୁ କହେଲେ। ହେନ୍ତା କହିଲେ ବାପା? ହଁ। ହଁ, ବେଲେ ତୁଇ କାଁ କହିଲୁ? ମୁଇଁ କାନ୍ଦୁଥିଲି ବସିକିରି ତକିଆ ଥି। ହେଁ, ତୁଇ ହେନ୍ତା କାହିଁ କାନ୍ଦସୁ? ତୁଇ ଜିତିକିରି ବତାତୁ କିନି ବାପେକେ? ତୁଇ ଜିତିକିରି ଦେଖେଇ ଦିତୁ ନି ବାପାକେ। ଫିସଲ ପଟ୍ଟି ମିଲିଗଲା ଆମର୍ ମାହିକେ ଦେଖ ସାଙ୍ଗେ ସାଙ୍ଗେ, ନି ବେଟା? ଦେଖ ଉଡ଼ବାଟା। ଦେଖ, ମାହି ଆମର ଘାକେ ୟୁ ପାଇ ଯାଏସି, ଫିସଲ ପଟ୍ଟି ପାଇ ଯାଏସି, ଏନ୍ ବେଟା, ଚାଲ ମୁଇଁ ଭିଡ଼ିଓ ଟିକେ ଉଡ଼ବାଟା ପାଏସି। ହଁ, ଚାଲ ତୁଇ ଖେଲୁଥିବୁ ଯା। ତ ଚାଲ, ମୁଇଁ ଦେଖଉଛେ ତୁମକୁ କାଏଁ ଉଷୋ ଖାଇଲି ରେ, ତୁମେ ମାନେ ବି ହେନ୍ତା ଖାଇବ। ଇନ ଆମେ କିନି ଘିନିକିରି ଆନିନେ, ଖାଲି ଏନର୍ଜି ପାଉଡରଟେ ଘିନିକିରି ଅନା ହେଇଥିଲା, ବାକି କିନି ଯେନ୍ ସରକାରୀ ମେଡିସିନ ମିଲସି ସେଟା ମାନେ ଖାଉଥିଲୁ। ଆଉ ଆମେ ଖାଲି କିନି ଅକ୍ସିମିଟରଟେ ଘିନିକିରି ଆନିଥିଲୁ, ଆଉ ସେ ଯେନ୍ ତାପମାନ ନାପବାଟା ଗୁଟେ ଥର୍ମାମିଟରଟେ, ଦୁଇଟା ଖାଲି ଘିନିକିରି ଆନିଥିଲୁ। ସେଥି ଅକ୍ସିମିଟର ଥି ତାର୍ ମାନେ ଅକ୍ସିଜେନ ଥି ତାର୍ ମାନେ ଚେକ୍ କରିକିରି ଫୋନ୍ ଥି ବତା ହଉଥାଏ। ଡେଲି ତ ଡକ୍ଟର ଆସନ୍ ନି, ଖାଲି ଫୋନ୍ କରିକିରି ପଚାରସନ୍ କି ତାକର୍ ହାଲତ କେନ୍ତା ଅଛେ, ଅକ୍ସିଜେନ ଥି ତାର୍ ମାନେ ଅକ୍ସିମିଟର ନାପଲ, ଅକ୍ସିଜେନ କେତେ ବାହାରଲା, ତାପମାନ କେତେ ଅଛେ, ହେଟା ମାନେ ପଚରାସନ୍ ଖାଲି। ତାକୁ ରିପୋର୍ଟ ଦିଆ ହଉଥିଲା, 10 ଦିନ ଯାକ ରିପୋର୍ଟ ଦେଲୁ ଆମେ। ଆଉ ତାର୍ ବାଦ ଡେଗବାର୍ ଡର୍ ନା ଥାଏ କହିଲେ, ଇ ବ୍ୟାକ୍ଟେରିଆଟା ଯେନ୍ ହଉଛେ, ଇ କୋରୋନାଟା ତାର୍ ମାନେ କମଜୋର ପଡ଼ିଯାଏସି ଇନ 10 ଦିନ ବାଦ କହିଲେ, ଆଉ ଡର୍ ନାଇନ କହିଲେ। ଆଉ 14 ଦିନ ବାଦ ଆମେ ତାର ରୁମ୍ ଠୁ ବାହାରଲୁ, ଆଉ 17 ଦିନ ବାଦ ଘରୁ ବାହାରିଛୁ ଆମେ। ତ ଚାଲ ବତାମି ମୁଇଁ ତୁମକୁ କାଁ କାଁ କରୁଥିଲି, କାଁ କାଁ ଉଷୋ ଖାଇଲିଟା। ତ ଦେଖୁଁ, ଆଜିର ବ୍ଲଗ୍ଟା ପସନ୍ଦ ଆଇବା ନିଶ୍ଚୟ ଲାଇକ୍ କରବେ, ସେୟାର କରବେ, କମେଣ୍ଟ କରବେ। ଆମର ଚ୍ୟାନେଲ୍ ଯେନ୍ ମାନେ ନୂଆ ଅଛନ୍, ପ୍ଲିଜ୍ ସବସ୍କ୍ରାଇବ୍ କରିନେବେ। ନୂଆ ନୂଆ ନେକ୍ସଟ ଭିଡ଼ିଓ ଥି ନୋଟିଫିକେସନ୍ ପାଇବେ, ବେଲ୍ ଆଇକନ୍ କେ ଦବାଲେ, ଆଉ ଆମର ନୂଆ ନୂଆ ଭିଡ଼ିଓ ମାନେ ବି ଦେଖିପାରବେ। ଚଲ, ଭିଡ଼ିଓ କେ କଣ୍ଟିନ୍ୟୁ ଦେଖବେ ଲାଷ୍ଟ ଯାକ, ତେନେ ଯାଇ ସୋଇ ପାରବେ ମୁଇଁ କାଁ କାଁ କରୁଥିଲି, କାଁ ଉଷୋ ଖାଇଲିଟା। ଆଉ ମାହି ଦେଖ, ଗେମ୍ ଖେଲବାର୍ ଥି ଲାଗିଗଲା। ଉଷୋ ତ ସରିଗଲା ନା, ବାକି ପରଚାଟା ଥିଲା, ଦେଖେଇ ଦଉଛେ ମୁଇଁ। ଆଉ ଲକଡାଉନ୍ କହେସି ଯେନ୍ କ୍ୱାରେଣ୍ଟାଇନ୍ ମୁଇଁ ଥିଲି କିନି, ଇ ତାକର୍ ମୁଇଁ ଦେଖୁଥିଲି ଟିକଟକ୍ ଭିଡ଼ିଓ ମାନେ ତାକର୍। ଆଉ ଇ ତାକୁ କହେସନ୍ ମମ୍ପି ରାହୁଲ, ତ ଇ ତାକର୍ ବହୁତ ବହୁତ ଯାଏସି ଭିଡ଼ିଓ ମାନେ, ଆଉ ବହୁତ ବଢ଼ିଆ ଲାଗ୍ସି ତାକର୍ ସର୍ଟ ଭିଡ଼ିଓ ମାନେ, ତାକର୍ ବ୍ଲଗିଂ, ଆଉ ତାକର୍ ଛୁଆଟେ ଯେନ୍ ହେଇଛେ ପୁରା ଦେଖବାର୍ କେ ମସ୍ତ ଲାଗୁଛେ। ବୋଲେ ମୁଇଁ ତାକର୍ ବ୍ଲଗ୍ ମାନେ ବହୁତ ସାରା ଦେଖୁଥିଲି। ଆଉ ଆମର୍ ବିହାଥି ଯେନ୍ ଭିଡ଼ିଓ ମାନେ କରିଛୁ, ଫଟୋ ମାନେ, ହେଟା ଦେଖି ଦେଖି ଟାଇମ୍ ପାସ୍ କରୁଥିଲି। ଆଉ ଆମେ କିନି ଗୁଟେ ଜୁଏଲାରୀର ଗୁଟେ ବ୍ଲଗ୍ ବନେଇଥିଲୁ, ବଢ଼ିଆ ବଢ଼ିଆ ଜୁଏଲାରୀ ମାନକର୍। ବେଲେ ସେଟା ମାନେ ସବୁ ଦେଖି ଦେଖିକିରି ଟାଇମ୍ ପାସ୍ ହଉଥାଏ। ଗୁଗଲ୍ ଥି ସର୍ଚ୍ଚ କରିକିରି କେତେ ଫଲ୍ ମୂଲ୍, କେତେ ତାର୍ ମାନେ ଦେଖ କେତେ ଲେଖା ଫଲିଛି, ଇଟା ମାନେ ଦେଖିକିରି ପୁରା ଖୁସ୍ ଲାଗୁଥାଏ। ଶୁଇ ଶୁଇକିରି ଇଟା ଦେଖି ଦେଖିକିରି ଟାଇମ୍ ପାସ୍ କରୁଥାଏ ମୁଇଁ। ଦେଖବାର୍ କେ କେତେ ମସ୍ତ ଲାଗୁଛେ ଇଟା ମାନେ ଦେଖ। କେନ୍ତା ଫଲିଛେ ବାଇଗନ୍ ମାନେ, ଆଉ ମୁନଗା ଦେଖ କେତେ ଫଲିଛେ। ଇ ଜିନିଷ୍ ମାନେ ସବୁ ଦେଖି ଦେଖିକି ଟାଇମ୍ ପାସ୍ କରୁଥାଏଁ। ଆଉ ଗୁଟେ ଭିଡ଼ିଓଟେ କିନି ମୁଇଁ ଦେଖଲି ଯେ କୁକୁର୍ ମାନେ କିନି ନିଜେ ଖାନା ତାକର୍ ଛିନି ଛିନିକିରି ନଉଛନ୍। ମନୁଷ୍ ଠୁ ବି ବହୁତ ହୁସିଆର କୁକୁର୍ ମାନେ। ଆମେ ଯାଇଥିଲୁ ମାଇ ପିଲା ହୀରାକୁଦ ସମ୍ବଲପୁର ବେଲେ କିନିରିଥିଲୁ, ସେଟା ମାନେ ସବୁ ଦେଖୁଥାଏଁ ମୁଇଁ। ବଢ଼ିଆ ଲାଗୁଥାଏ ସବୁ ଜିନିଷ୍ ମାନେ, ଯେନ୍ ଯେନ୍ ବାଟେ ଯାଇଥିଲୁ, ବାଟ୍ ମାନେ, ଆମର୍ ନିନି ମାନକର୍ ବର୍ଥଡେ ମାନେ ମନେଇଥିଲୁ, ଭିଡ଼ିଓ ମାନେ ଦେଖୁଥାଏଁ ମୁଇଁ। ଏନ୍ତା ଦେଖି ଦେଖିକି ଟାଇମ୍ ପାସ୍ କରୁଥାଏଁ ମୁଇଁ। ହୋଲି ବେଲେ ଆମର୍ ମାହିର ଭିଡ଼ିଓ ବନେଇଥିଲୁ, ସେଟା ଦେଖିକିରି ବଢ଼ିଆ ଲାଗୁଥାଏ। ଛୁଆମାନେ ଆମର୍ କେତେ ଫଟୋ କରିଛନ୍, ଖାଇବାର୍ଟା, ପିଇବାର୍ଟା ବ୍ଲଗ୍ ମାନେ ଯେନ୍ ବନେଇଥିଲୁ, ସବୁ ମୁଇଁ ରିପିଟ୍ କରି କରି ଦେଖୁଥାଏଁ ଆଉ ବଢ଼ିଆ ଲାଗୁଥାଏ। ଏକ୍ଲା ଶୁଇ ଶୁଇକିରି, ମୋର୍ ପାସ୍କେ କେହି ନାଇଁ ଯାଉଥାଇ, ବେଲେ ଏନ୍ତାଥି ଟାଇମ୍ ପାସ୍ ହଉଥାଏ। ଆଉ କେତେ ଲୋକ୍ କିନି ଆମକୁ ବିହାଘର୍ ନେଉତା ଦେଇଥିଲେ, ଆମେ କାହିଁ ପହଞ୍ଚି ନାଇଁ ପାରି ବେଲେ ଚାଲ ଦେଖାମା, ଭିଡ଼ିଓ ମାନେ ପଠେଇଥିଲେ, ଫଟୋ ମାନେ ଆନିକି ଦେଖବାର୍ ଲାଗି। ତ ଦେଖ, ଏଇଟା ଗୁଟେ ମୋର୍ ଭାଇର୍ ବିହାଘର୍ ଥିଲା, ଆମେ ପହଞ୍ଚି ନାଇଁ ପାରି ତାର୍ ବିହାଘର୍ ଥି। ଆଉ ଏଇଟା ମୋର୍ କାକି ମାନେ ଫଟୋ ଘିଚିକିରି ଆନିଥିଲେ, ମୁଇଁ ଏଇଟା ମନେ ପଡୁଥାଏ, ମୁଇଁ ଦେଖୁଥାଏଁ ମା କାକି ମାନେ ସବକର। ଆଉ ଏଇଟା ଗୁଟେ ବିହାଘର୍ ଥିଲା ଆମର୍ ଗୁଟେ ମିତ ଘର, ସେମାନେ ବି ଆମକୁ ଡାକିଥିଲେ ବେଲେ ଯାଇ ନାଇଁ ପାରି। ବେଲେ ଆମର୍ ନିନିର ମିତ ଘରେ ଆନ୍ ସେମାନେ, ବେଲେ ସେମାନେ ଭିଡ଼ିଓ ପଠେଇଥିଲେ ସେ ନିନି ମାନେ ଦେଖବ କହିକିରି। ତାକର୍ ଏଟା ବିହାଘର୍ ଥିଲା। ବେଲେ ଲକଡାଉନ୍ ଥି ଏଛେନ୍ କେହି ନାଇଁ ଯିବାର୍ ବି କହ କରୋନା ଲାଗି। ବେଲେ ଆମେ ନାଇଁ ପହଞ୍ଚି ପାରିନୁ। ଆଉ ମୋର୍ କକା ଶ୍ୱଶୁର୍ ଇଆଡ଼େ ଖରାପ୍ ହେଇଯାଇଥିଲେ। ଆଉ ଆମେ କ୍ୱାରେଣ୍ଟାଇନ୍ ବି ଥିଲୁ, ବେଲେ ତାକର୍ ବିହାଘର୍ କେ ଆମେ ଯାଇ ନାଇଁ ପାରି। ବେଲେ ସେ ନିନି ମାନେ ଆମକୁ ଭିଡ଼ିଓ ପଠେଇଥିଲେ ଦେଖ ବୋଲିକିରି। ବେଲେ ଏଇଟା ଛୋଟି ତାର୍ ମାନେ ସେମାନେ ସର୍ଟ ଭିଡ଼ିଓ ହିସାବରେ ଭିଡ଼ିଓ କରିକିରି ପଠେଇଥିଲେ। ସେମାନେ ନାଇଁ ଜାନିନୁ ସେ ମୋବାଇଲ୍ କେ ସିଧା ଧରି। ଆଉ ଯେନ୍ତା ଧରସନ୍ ଏନ୍ତା ହିଁ ଭିଡ଼ିଓ କରିଥିଲେ ବେଲେ ଏନ୍ତା ଭିଡ଼ିଓ ଆସିଥିଲା। ଆମନ୍‌କେ ପଠେଇଥିଲେ ବେଲେ ଆମକୁ ଯିବାର୍ କଥା ତାକର୍ ବିହାଘର୍ ମାନକୁ, ଇ ଲକଡାଉନ୍ ଲାଗି ଆଉ କ୍ୱାରେଣ୍ଟାଇନ୍ ଲାଗି ଆମେ ଯାଇ ନାଇଁ ପାରି। ବେଲେ କାଁ କର୍ମା, କେତେ ମିସ୍ ହେଇଗଲାନ ଆମର୍ ବିହାଘର୍, ଏକ୍ସିଆ ଘର୍, ଷଠି ଘର୍। ନିଜେ ମୁଇଁ ଗୁଟେ ଜନ୍‌କେ ତ ମୋର୍ ନାନୀ ଘର୍ ଗୁଟେ ବିହାଘର୍ ନାଇଁ ଯାଇ, ମୋର୍ ନାନା ଘର୍ ଗୁଟେ ବିହାଘର୍ ନାଇଁ ଯାଇ, ଆମର୍ ମିତ ଘର୍ କେ ବିହାଘର୍ ନାଇଁ ଯାଇ, ଗୁଟେ ଭାଇର ବିହାଘର୍ ନାଇଁ ଯାଇ। ବେଲେ କାଁ କର୍ମା, ଏନ୍ତା ତ ପାଞ୍ଚ ଲୋକର୍ ପରମିସନ୍ ଦଉଛେ ବେଲେ ନିଜେ ଘରେ ଘରେ ତ 10 ଲୋକ୍ 20 ଲୋକ୍ ହେଇଯାଉଛନ୍ ବେଲେ ଆଉ ବାହାରର୍ ଲୋକକୁ କାଣା ଡାକବେ ବି, ଆଉ ଏନ୍ତା ଥି କାହିଁ ଯାଇ ବି ନାଇଁ ହେବାର୍, ନାଇଁ ବି ଯିବାର୍ କଥା। ଯେତ୍କି ହେଇପାରୁଛେ କିନି ଘରେ ରହୁଥ, ସବୁବେଲେ ହାତ୍ ଧୋଉଥ, ସାନିଟାଇଜ୍ କରୁଥ, ମାସ୍କ ଲଗ ଘରୁ ଟିକେ ବାହାରଲେ ବି, ଆଉ ଯେନ୍ଟା ଦରକାର ତ ନେଇ ନା ବାହାରଲେ ବି ନାଇଁ ହୁଏ। ବେଲେ କାଁ କର୍ମା, କାହିଁ ପହଞ୍ଚି ନାଇଁ ହେବାର୍, ସେଥିର୍ଲାଗି ବହୁତ ବହୁତ ସରି ଯେନ୍ ଯେନ୍ କି ଯାଇ ନାଇଁ ପାରବାର୍। ଆଉ ଦେଖ, ଇଟା ତାକର୍ ଫଟୋ ମାନେ, ଇଟା ମୋର୍ ଭାଇ ଭାଇ ଭଗବାନ୍, ତାକର୍ ବିହାଘର୍ ଥି ଯାଇ ନାଇଁ ପାରି। ମୋର୍ ବହେନ୍ଟା ଫଟୋ ପଠେଇଥିଲା ତାକର୍, ଦେଖିକିରି ବଢ଼ିଆ ଲାଗଲା, କେତେ ସୁନ୍ଦର୍ ଟେ ଆମର୍ ଭାଇ ବହଟା। ଦେଖିକିରି ଖୁସ୍ ଲାଗଲା ତାକର୍ ବିହା ଫଟୋ ମାନେ। କାଁ କର୍ମା, ବହୁତ ଦୁଖୀ ହେଲି ମୁଇଁ, କାହିଁ ଯାଇ ନାଇଁ ପାରଲୁ ଆମେ ଯେ। ଆଉ ଚାଲ, କ୍ୱାରେଣ୍ଟାଇନ୍ ଥି ଯାହା ତ ହେଲା ହେଲା, କାହିଁ ପହଞ୍ଚି ବି ନାଇଁ ହେଲା। ଆଉ ଇ ଉଷୋ ମାନେ ଯାହା ଯାହାକେ ହେଇଛେ, ସେମାନେ ନେବେ ଉଷୋ ମାନେ। ଆଉ ଆମକୁ ଭଲ୍ ଲାଗିଗଲା ଇ ଉଷୋ ମାନେ ଖାଇକି, ସବୁ ସରକାରୀ ଉଷୋ ଏ। ଭିଡ଼ିଓ ଆମର୍ ପସନ୍ଦ ଆଇଲା ବେଲେ ନିଶ୍ଚୟ ଲାଇକ୍ କରବେ, ସେୟାର କରବେ, କମେଣ୍ଟ କରବେ। ଯେନ୍ ମାନେ ଆମର୍ ଚ୍ୟାନେଲ୍ ଥି ନୂଆ ଅଛନ୍, ପ୍ଲିଜ୍ ସବସ୍କ୍ରାଇବ୍ କରିନେବ, ବେଲ୍ ଆଇକନ୍ କେ ଦବାବାରଟା ନାଇଁ ଭୁଲବ। ନୂଆ ନୂଆ ନେକ୍ସଟ ଭିଡ଼ିଓ ଥି ଫେର୍ ଭେଟମା। କଣ୍ଟିନ୍ୟୁ ଦେଖୁଥିବ। ମୁଇଁ କାଏଁ କହ, ମୁଇଁ ଡେଲି ଡେଲି ଭିଡ଼ିଓ ଡାଲି ନାଇଁ ପାରବାର୍, ସେଥିର୍ଲାଗି ସରି। ଯେନ୍ ଦିନ ଭିଡ଼ିଓ ଡାଲମି ନିଶ୍ଚୟ ଦେଖବ, ଲାଇକ୍ ଟେ କରବ, ସେୟାର କରବ, କମେଣ୍ଟ କରବ। ଆଉ ଜଣେ ନାଁ ଧରବାର୍କେ କହିଥିଲେ ବର୍ଥଡେର, ବାକି ସେ ନାଁ ନାଇଁ ଦେଇ ସେ ଛୁଆର କି ତାର୍ ଡେଟ୍ ନାଇଁ ଲେଖି, ଖାଲି ହେଇପାରବା କେଁ ବୋଲି କହିଥିଲେ। ବୋଲେ ଯଦି ତାକର୍ ବି ବର୍ଥଡେ ହେଇଗଲାନ ବୋଲେ ହାପି ବର୍ଥଡେ। କାଁ କର୍ମା, ନାଁ ଗାଁ ତ ଦେଇନି, ମୁଇଁ ନାଇଁରେ ଧରିଦେମି କହୁଥିଲି ଆଜକା। ବୋଲେ ଚାଲ, ନୂଆ ନେକ୍ସଟ ଭିଡ଼ିଓ ଥି ଫେର୍ ଭେଟମା। ନମସ୍କାର।